ହ୍ୟାଲୋ ଭାଇ, ନମସ୍କାର। ଆଜି ଆମେ ବନାମା ମଟନ୍ ତରକାରୀ। ତ ଆମେ ମଟନ୍ ତରକାରୀ ବନାବାର୍ ଲାଗି ଅଧା କିଲୋ ମାଂସ ନେଇଯାଇଛୁଁ। ମଟନ୍ ତରକାରୀ ବନାବାର୍ ଲାଗି ଆମେ ଫାର୍ଷ୍ଟ ମସଲାକେ ଆମକେ ରେଡ଼ି କରବାର୍ ଲାଗି ପଡ଼ବା। ତ ମସଲା ବନାବାର୍ ଲାଗି ଆମେ 2 ଚମଚ ଜିରା ଆଉ ଗୁଟେ ପିଆଜ୍, ଫାଲେ ଅଦା, ଲେସୁନ୍ ଆଉ ଆପଣ ଯେତେ ରାଗ୍ ଖାଏସନ୍ ସେ ହିସାବେ ମିର୍ଚା ନେଇଯିବେ ଆଉ ତାକେ ଭଲସେ ଗ୍ରାଇଣ୍ଡିଙ୍ଗ କରିଦେବେ। ତାରପରେ ଏଛେନ୍ ଆମେ ଆମର୍ ଗ୍ୟାସ୍ ଅନ୍ ହେଇଗଲାନ, ଗ୍ୟାସ୍ରେ କଡ଼େଇ ବସେଇଛୁଁ। ତ ଆମେ ଏଛେନ୍ କଡ଼େଇ ଗରମ ହେଇସାରିଲା ପରେ ତେଲ୍ ଢାଲମା। ତେଲ୍ ଗରମ ହେଇସାରବା କି ତେଲ୍କେ ଟିକେ ଭଲସେ ଗରମ ହେଇଦେବେ। ଗରମ ହେଇସାରିଲା ପରେ ଆମେ ମାଂସ ଦେମା। ମାଂସ ଦେଇ ସାରିଲା ପରେ ମାଂସକେ ଆମେ ଭଲସେ ଭାଜି ଦେମା। ଭଲ୍ କରି ମାଂସକେ ଭାଜବେ, ଯେନ୍ତା ସବୁ ତେଲ୍ଟା ଲାଗ୍ବା। ଭଲ୍ କରି ଭାଜବେ, ଯେନ୍ତା ଆମେ 5 ମିନିଟ୍ ତକ୍ ଭାଜମା ମାଂସକେ, ରେଡ୍ ରେଡ୍ ଟିକେ ଟିକେ ହେବା, ଯେନ୍ତା ବ୍ରାଉନ୍ କଲର୍ ଟିକେ ଟିକେ ହେବା କଥା, ହେନ୍ତା ହେତେ ତକ୍ ଭାଜମା। ବେଶୀ ଭାଜିଦେଲେ ମାଂସଟା ଟାଣ୍ ହେଇଯାଏସି, ତ ବେଶୀ ବି ନି ଭାଜବେ, ଯେନ୍ତା ବ୍ରାଉନ୍ କଲର୍ ହେବା ଟିକେ ଟିକେ ହେନ୍ତା ଭାଜବେ। ଲଗଭଗ୍ ଏଛେନ୍ ଆମକେ 5 ମିନିଟ୍ ଲାଗଲା। ତ ଆମର୍ ମାଂସଟା ରେଡ଼ି ହେଇଗଲାନ, ବ୍ରାଉନ୍ କଲର୍ ଟିକେ ଟିକେ ହେଇଗଲାନ। ତ ଆମେ ଏଛେନ୍ ମାଂସକେ ଅଲଗେଇ ଦଉଛୁଁ। ତ ଏଛେନ୍ ଆମେ ମାଂସ ସବୁ ଅଲଗେଇଲା, ତ ଆମେ ଟିକେ ତେଲ୍ ଦେଇଦେମା। ତେଲ୍ ଦେଇ ସାରିଲା ପରେ ଗୁଟେ ତେଜ୍ ପତରଟେ ଦେଇଦେମା। ତେଜ୍ ପତର ଦେଲେ ଆମର୍ ମାଂସର ତୁନ୍‌ର ଫ୍ଲେଭରଟା ଭଲ୍ ହେବା। ତ ଏଛେନ୍ ଆମେ ପିଆଜ୍, କଟା ପିଆଜ୍ ଛୋଟ୍ ଛୋଟ୍ ସାଇଜ୍‌ରେ କାଟି ଦେଇଛେଁ, ସେ ପିଆଜ୍‌କେ ଦେଇଦେମା। ପିଆଜ୍ ଦେଇକରି ତାକେ ବ୍ରାଉନ୍ କଲର୍ ହେବାର୍ ତକ୍ ଭାଜ୍ମା ପିଆଜ୍‌କେ ଭଲସେ। ଆମକେ ଲଗଭଗ୍ 2-3 ମିନିଟ୍ ଲାଗିଯିବା ପିଆଜ୍ ଭାଜବାର୍ ଲାଗି। ତ ପିଆଜ୍‌କେ ଭଲ୍ କରି ଭାଜବେ, କଞ୍ଚା କଞ୍ଚା ନି ରଖବେ, କଞ୍ଚା ହେଇଗଲେ ଭଲ୍ ନି ଲାଗେ। ତ ଆମେ ତାକେ ସବୁ ପିଆଜ୍‌ଟା ଯେନ୍ ଭାଜୁଛୁଁ, ତାକେ ମିଡ଼ିୟମ୍ ଫ୍ଲେମ୍‌ରେ ଭାଜ୍ମା, ହାଇ ଫ୍ଲେମ୍ ନି କରବେ। ତ ଏଛେନ୍ ଆମର୍ ପିଆଜଟା ବ୍ରାଉନ୍ କଲର୍ ହେଇଗଲାନ, ଟିକେ ଟିକେ ବ୍ରାଉନ୍ କଲର୍ ହେଇଗଲାନ। ତ ଏଛେନ୍ ଆମେ ଯେନ୍ ଆମେ ଗ୍ରାଇଣ୍ଡିଙ୍ଗ କରିକରି ମସଲା ରଖିଥିଲା, ତାକେ ଆମେ ଭାଜିଦେମା। ତାର୍ପରେ ଆମେ ଏଥିନ୍ ନୁନ୍ ଦେଇଦେମା, ଯେତେ ସ୍ୱାଦ ଅନୁସାରେ ଯେତେ ଆପଣ ନୁନ୍ ନେବେ, ସେତେ ନୁନ୍ ଦେଇଦେମା। ହଲ୍ଦି ଅଧା ଚାମଚ, ଲଗଭଗ ଅଧା ଚାମଚ ଦେଇଦେମା, କଲର୍ଟା ଆମର୍ ଭଲ୍ ଆସ୍ବା। ତାର୍ପରେ ମିର୍ଚା ପାଉଡର୍ ଦେଇଦେବେ। ମୁଇଁ ଏଥିନ୍ ଲଗଭଗ 1 ଚାମଚ ପକେଇଛେଁ। ଆପଣ ଯେତେ ରାଗ୍ ଖାଏସନ୍, ଆପଣଙ୍କ ଯେତେ ରାଗ୍ ଖାଏସନ୍, ସେ ରାଗ୍ ହିସାବେ ଆପଣ ଦେବେ। ତ ଏଛେନ୍କା ଆମେ ମିର୍ଚା ପାଉଡର୍ ପକାଲା। ସବୁ ଦେଇ ସାରିଲା ପରେ ଆମେ ଏଛେନ୍ ସବୁକେ ମିକ୍ସ କରିଦେମା ଭଲସେ। ଭଲସେ ମିକ୍ସ କରି ସାରିଲା ପରେ ଏଛେନ୍ ଆମେ ଯେନ୍ ମାଂସକେ ଭାଜି କରି ରଖିଥିଲା, ହେ ମାଂସକେ ଦେଇଦେମା, ଭାଜ୍ମା ଭଲସେ ମାଂସକେ। ଭଲସେ ଭାଜ୍ବେ, ଯେନ୍ତା କି ଯେନ୍ ଆମର୍ ମସଲାଟା ଅଛେ, ମାଂସରେ ଭଲ୍ କରି ସବୁ ଲାଗ୍ବା। ଏଛେନ୍ ଆମେ ପାଏନ୍ ଦେଇଦେଲୁ, ଲଗଭଗ 1 ଗ୍ଲାସ୍ ପାଏନ୍ ଦେଲୁ। ତ ଯେତେ ଆପଣ ପାଏନ୍ କରବାର୍ ଲାଗି ଚାହେଁବେ, ସେତେ ପାଏନ୍ ଦେବେ। ବେଶୀ ବି ପାଏନ୍ ନି ଦେବେ, ଯେତେ ମସଲା ଦେଇଛନ୍, ହେ ହିସାବେ ପାଏନ୍ଟା ଦେବେ। ତ ଏଛେନ୍ ରେଡ଼ି ହେଇଗଲା ଆମର୍ ମାଂସ ତରକାରୀ। ତ ଯଦି ଆପଣକେ ଭିଡ଼ିଓଟା ଭଲ୍ ଲାଗଲା, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ବି ଯଦି କିଛି ରେସିପି ଦେଖବାର ଅଛେ, ତ ପ୍ଲିଜ୍ କମେଣ୍ଟ କରିଦେବେ। Thank you.